କେଭେ ନାଇଁ ଖାଏ ନି? ଏକ ଜିନିଷ ରାତି ଆମ ଘରକେ କିଏ ଗୁଟେ ଆସିଛନ୍। ବାନ୍ଧି ଦିଅ। ଏ ମା, ତମର ଘରକେ କୁନୁଆ ଖାଇ ଆଇଛନ୍ ଏଟା? ଆଗୋ ମାମୁ। ହଁ? ବୁଆରେ। ଇଟା ଅଲଗା ଦେଲ। ହେଟା ଅଲଗା ଦେଲ ମା, ଆମର ଘର ଇଟା ମାର୍ବଲ ହେଇଛେ, ଆର୍ କାହିଁଟା ଗୁଟେ କେଜେଡ଼ା ଲାଗୁଟେ ଆନି ଉପରେ ହେଇଛେ। ଏ ଘାଟ ଗୁଣ୍ଡା ହେଇଗଲା। ଆଗୋ, ହଁ। ବୁଆର ଦିନେ ପାଇବନି, ପାଇବ ବୋଲେ ପାଇବନି। ତୋର ବୁଆର ଦିନେ ଏନ୍ତା ମାର୍ବଲ ଘରେ ଥିଲୁ, ଯେ ଫେର୍ ପକେଇ ଦେଇଛୁ ଉପରେ। ତୋର ବୁଆର ଦିନେ ଥିଲି, ତୋର ବୁଆର ଦିନେ ଥିଲି। ଦେଖୁଛୁ, ଦେଖୁଛୁ, ଚିହ୍ନା ନାଇଁ। ଆଗୋ, ଏ କନ୍ୟା ଗଛକେ ମାରି ଫଗୁ ଫଗୁଲା, ପୂର୍ବ ସାଥୀ। ଶୀତ ଲାଗୁଛେ। ଏ ପଟା ତ ପଟା, ଦି ପଟା, ଚାରୁ ମିସ୍ତ୍ରୀ ପାଞ୍ଚ ହଟା, ଆଇ ପଟା କେ, ଆଇ ପଟା କେ, ଆଇ ପଟା କେ। ଆଗୋ, ଏତେ କଥା ବି ଜାନିଛେ, ବି କାଣା ଡାକୁଛି। କାଁ କରି ବୁଲାକେ ଢୁକ? ତମେ ସିନା ମାଇଟା ଯେ କରକର ସାର୍ ବୁଲାକେ ଢୁକଛ, ଆମେ କାଁ କରି ବୁଲାକେ ଢୁକ? ତମେ ତ ପୁରା ଛାଡୁନ ନା। ଏବେ ଚିଆଁ ଦଉଛନ୍। ଏ, ତମର ଘର ବନ ବନ ବାହାରେ ଜୁଟି ଆନ୍ଧ ପୋଚ ମେଲା ହଏ। ଇ ବାରିଆଡ଼େ ଢୁକି ଯାଉଛ, ତମର ସିଂହ ତାଲା। ଯେ କେନ୍ତା? ହେଟା କେନ୍ ଜମାନା ତାଲା ବୋଲୁଛେ? ହେ, ଯେ, ହେଟା କେନ୍ ଜମାନା ତାଲା ଗୋ? ହେଟା ଢ ଢ ପୁରା ହେଇଛେ। ସତେ କେ? ଆଗୋ, ମୋର ମନ୍ତ୍ର ଦେଇଥିଲେ ହେଟା। ହାଁ? ଚାବି ଲାଗାବା ଭା? ପଚରା ତ ହେ ତାଲା ମୋର ମନ୍ତ୍ର ଦେଇଥିଲେ। ଚାବି ଲାଗାବା? ଏଁ? ଚାବି ଲାଗାବା? ଲଗେଇ ଦେଖ। ନାଇଁ ବୁଆ, ଚାବି ମୁଇଁ ପାସରି କି ପଲେଇ ଆଇଲି। ଏ ମନ୍ତ୍ର। ଏ ସୁର ବାବୁ। ଏ ଜାନି ସଖୀ ତୋରି ମାୟା ଭିତରେ କପଡ଼। ଜାନି ସଖୀ ତୋରି କହିଲେ? ଏ ବୁଆ, ଇନେ ତ ରେ ଚଟିଆ ମାର ହେଲା ବାକି ଚେନା ନାଚେ ହୋ। ଇନ କଣ? ଆରେ ଝରକା ତଲେ ଗୁଡ଼ା ଗୁଡ଼ି ହଉଛନ୍ କେଁ ଦେଖୁଛ? ହଁ। ହେନ ଭୁକା ଭୁକୁଛ। ଏ, ଆରେ, ଏ ସଜନୀ। ହଁ। କହିଲେ ବି। କହିଲେ? ଏ ବାବା, ଆଜ ଖୁଲି ଖୁଲା କରି କହିଦିଅ ସବୁ। ଏ ମା ତୁତି କା କହିଲେ, ଏ ସଜନୀ। ଏ ମତେ କହ, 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 କହ। ଆଗୋ, ଉଠ ଟିକେ, ସୋନପୁରିଆ ଚୌକି ଦବ। ଏ ବାବା ଦିଅ, ଏ ସୋନପୁରିଆ ଚୌକି ଦିଅ। ଏନ୍ତା ଚୌକି ଦେ ତ ବୁଆ ହୋ। ଏକ ନମ୍ବର ଚୌକି ଅଛେ। ଚୌକି ଦେବୁ। ଗଦି ଚେୟାର, ଗଦି ଚେୟାର। ୟୁଟ୍ୟୁବ ବାଲା ମୁଇଁ ବସ, ବସ, ହେ। ବହୁତ ରିକ୍ୱେଷ୍ଟ କରମି, ଚୌକି ଦେଖାବ। ଯେ ରିଙ୍କି ବାଗ ଏନ୍ତା ଚୌକି ଆନସି, କେନ୍ କମ୍ପାନୀ? ନାଇଁ, ନାଇଁ, ରିଙ୍କି ବାଗ ନାଇଁ ଆନି। ଇଟା ଆମର ବୁଲି ଆନିଛେ, ମୋର୍ ମାମୁ। ଦିଲୀପ ଚୋଠା। ଦିଲୀପ ଦାଦା। ଦାଦା ରେ ଚୋଠା। ଚାଟା, ଚାଟା, ଚାଟା। ବନେ ଚୌକି ଅଛି। ଏ ବାବା, ଯାହା ଖାଇବ ବସିକି ଖୁଲି ଖୁଲା। ମଜା, ମଜା। ଏନ୍ତା ଚୌକି ତ ବସବା ଲାଗି ମୋର୍ ଇଚ୍ଛା ନାଇଁ ଲାଗବା। ଗଦି ଚେୟାର। ଗଦି ଚେୟାର। ଆଚ୍ଛା। ଆଜ୍ଞା, ତମେ ଟିକେ ଗାଏବା ଆସ, ଖାଲି ମୁଇଁ ଦେସି। ହେଁ? ଖାଲି ମୁଇଁ ଟିକେ ଗାଏବା ଆସ। ଆପଣ ତ ବହୁତ କହିଲେନ ଆଜ୍ଞା।